ଜୟ ମା ସମଲେଇ, most welcome to my new vlog. ଆଜି ବେଲପାହାଡ଼ର ସବୁ ଏରିଆକେ ଟିକେ ବୁଲମୁ ଆଉ ଟିକେ ଦେଖମୁ। ବେଲେ ଇନ ତ ଆମକୁ ହେନ୍ତେ ହିଁ ରହବାର୍ ଅଛେ, ଫେର୍ ବି ଟିକେ ଟିକେ ଯେତେବେଲେ ଟାଇମ୍ ମିଲୁଛେ, ଆପଣମାନଙ୍କୁ କିଛି ନୂଆ ଦେଖାବାର୍ ଲାଗି ଆମର ଗୁଟେ ପ୍ରୟାସଟେ, ଯେନ୍ଟା କି ଆମେ ଯିମୁ ଅଲଗା ଅଲଗା ଏରିଆରେ, କେନ୍ ଏରିଆକେ କାଣା କହେସନ୍, କାଣା ସେନ ମାନେ ଚଲସି, କାଣା ସବୁ କିଛି ଟିକେ ଦେଖାମୁ। ତ ଆମେ ଅଲରେଡ଼ି ଘରୁ ବାହାରଲୁନ, ଦେଖିପାରୁଥିବେ। ଆଉ ସାମ୍ନାରେ ସନାତନ ଅଛନ୍, ଗାଡ଼ି ଷ୍ଟାର୍ଟ ମାରି ସାରିଲେନ। ତ ଚାଲ ଯାଉଁ ଦେଖମା। ତ ଯେନ୍ତା କି ଦେଖିପାରୁଥିବେ, ଆମେ ଯାଉଛୁଁ ଇଟା ବୁଲି, ଆଉ ମୁଇଁ ନିଜେ ଡ୍ରାଇଭିଂ କରି କରି ନିଜେ ସୁଟିଂ କରୁଛେ, ଟିକେ ତକଲିଫ ହଉଛେ। କାଁ ହେଲା ବେଲେ ଆମର ପଛାଡ଼େ ଯିଏ ବସିଛନ୍, ଖାଲି ଆରାମ କା ମାମଲା ହେ ବୋଲୁଛନ୍। ଦେଇକରି ଯିମୁ, ଓଭରବ୍ରିଜ୍ ଦେଇକରି ଆଗକେ ଯିମୁ, ଆଉ ଆଗଡ଼େ କା ମାନେ ଯେନ୍ ଛକଟା ପଡ଼ବା, ସେଟାକେ ବେଲପାହାଡ଼ ବୋଲସନ୍। ତ ସେଠାନ୍ ଯିମୁ ଆଉ ସେନ କିଛିଟା ଜିନିଷ୍ ଦେଖାମୁ ଆଉ ଆସମୁ। ଆଉ ମୁଇଁ ସନାତନ କେ କିଛି ପଚରାମି, ସନାତନ, କେନ୍ତା ଲାଗୁଛେ? ମୁହେଁ ପୁଡ଼ିଆ ଭରି କରିଛି, କିଛି କହି ନି ପାରବା, ଗୁଁ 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 କରୁଛନ୍। ଆଉ ଭଜ ନବୀନ ତ ସବେ ଆଗଡ଼େ ଗଲେନ, ତ ଯୋଉ ତାକର ଆଡ଼କେ ଆଉ ସିଧା ଡାଇରେକ୍ଟ ଭେଟ ପଡ଼ମା। ଯେନ୍ତା କି ଦେଖିପାରୁଥିବେ, ଆମେ ବେଲପାହାଡ଼ ଛକ୍କେ ଆସିଗଲୁନ, ଆଉ ଛକେ କେତେଟା ଜିନିଷ୍ ଦେଖାମୁ। ଆଉ କାଣା କହିମି, ଭଜ ମାନେ ତ ଆଗରୁ ଆସିଗଲେ, କିଛି ଦେଖେଇ ନି ହେଲା, ବାକିଟା ଯେନ୍ଟା ରହିଗଲା, ଆଉ କିଛି ଦେଖାମା ଆଗକେ। ଇହାଦେ ଯେନ୍ଟା ଦେଖୁଛନ୍, ଇଟା ବେଲପାହାଡ଼ର ଛକ୍ ଏ। 30 କିଲୋମିଟର ଯିବ ପେଲିଗୁଗର। ଯେନ୍ତା କି ଦେଖିପାରୁଥିବେ, ଏବା ମାସର 11 ତାରିଖ ରାଖୀ ଯେନ୍ଟା କି ପାସ୍କେ ଆସିଗଲାନ, ଆଉ ଇ ରାଖୀ ଦିନଟା ସବକରର୍ ମାନେ ଇନ୍ତଜାରରେ ଥିସି। ଯେନ୍ତା କି ଆମେ ଗୁଟେ ରାଖୀ ଦୁକାନଟା ଆସିଛୁଁ, ଆଉ ରାଖୀଟା ବହୁତ ମାନେ ପାସ୍କେ ଆସିଗଲାନ, ଯେନ୍ଟା କି ଏବା ମାସର 11 ତାରିଖ ହେବା। ଇ ଦିନଟା ତ ମାନେ ସବକେ ଇନ୍ତଜାରରେ ଥିସି କି ନିଜର ବହେନଟା ନିଜର ଭାଇକେ କି ଦାଦାକେ ହଉ ରାଖୀଟେ ପିନ୍ଧାମି ବୋଲି। ତ ଆଜ୍ଞାକେ ମୁଇଁ କିଛି ପଚରାମି, ଯେନ୍ଟା କି ବେଲପାହାଡ଼ ଛକେ ଛକେ ତାକର ଦୁକାନଟା ଅଛେ। ତ ଆଜ୍ଞା, ନମସ୍କାର। ଇ ବେଲପାହାଡ଼ରେ ଫେମସ୍ ଜିନିଷଟା କାଣା? ବେଲପାହାଡ଼ରେ ଜିନିଷ୍ ଅଛେ, ମାଇନ୍ସ ଏରିଆ ଅଛେ। ଆଜ୍ଞା। ଆଉ ଇଏ ଥର୍ମାଲ ପାୱାର ପ୍ଲାଣ୍ଟ ଅଛେ। ଆଜ୍ଞା। ଏସବୁ ଅଛେ। ଇ ଜିନିଷଟା ମାନେ ଫେମସ୍ ଏ। ହଁ। ଆଉ କିଛି ଏନ୍ତା ଖାଇବାର୍ ପିଇବାର୍ ହଉ କି ଦେଖବାର୍ ଲାଗି ଏନ୍ତା କିଛି ଫେମସ୍ ଅଛେ କେଁ? ଅଛେ, ପାଖେ ଅଛେ, ତୁଲିଘୋଗ ଅଛେ, ଲାଲ ପଥର ଅଛେ, ବୁଲବାର୍ ଜାଗା ଅଛେ। ଆଜ୍ଞା। ଏସବୁ ଅଛେ। ଆଜ୍ଞା। ବହୁତ ବହୁତ ଧନ୍ୟବାଦ ଆଜ୍ଞା, କିଛି ଆମକେ କହେଲେ। ଆମେ ତ ଏଟା ବେଲପାହାଡ଼ର ଛକୁଲେ ବସ୍ ଇଆଡ଼କେ ଆସ୍ଲୁ ନ, ଆଉ ଇଆଡ଼େ ସାମ୍ନା ଆଡ଼କେ ଗୁଟେ ରାସ୍ତାଟେ ଅଛେ, ଇଟା କେନ୍ ରାସ୍ତା ଏ ଯେ ଭୈୟା, ଜାନିଛ ତମେ? ରାସ୍ତା। ଆଚ୍ଛା, ସେଟା କୁଇଲିବଗର ରାସ୍ତା, ଆଉ ଇଆଡ଼େ ଗୁଟେ ସାମ୍ନାରେ, ଇଟା ସାମ୍ନାରେ ଗୁଟେ ପଡ଼ାଟେ ଯିବା, ଆଉ ସାମ୍ନାରେ ଯେନ୍ଟା କି ଆମେ ହାଡ଼ୁ ଯେନ୍ ଆସ୍ଲୁ, ଯେନ୍ଟା ଆସ୍ଲୁ, ଇଆଡ଼କେ ଫେର୍ ବ୍ୟାକ୍ ହେଇକରି ଯିମୁ, ଆଉ ବ୍ୟାକ୍ ହେଇକରି ଗଲା ପରେ ହେନ ମାନେ ଗୁପଚୁପ୍ ଅଛେ, ଯେନ୍ଟା କି ପାନିପୁରୀ ବୋଲସନ୍, ହେଟା ଟିକେ ଖାଏମୁ ଆଉ ଯିମୁ। ତ କାହା କାହାକେ ପାନିପୁରୀ ଭଲ୍ ଲାଗ୍ସି ହେଲେ ଟିକେ କହ। ପାନିପୁରୀ ମୋର୍ ବହୁତ ଫେଭରେଟ୍। ଗୁପଚୁପ୍ କାହା କାହାକେ ଭଲ୍ ଲାଗ୍ସି କହ ବୋ। ଗୁପଚୁପ୍ ମୋର୍ ବହୁତ ଫେଭରେଟ୍। ମତେ ଟିକେ କେତେ ଭଲ୍ ଲାଗ୍ସି। ଟିକେ ଭଲ୍ ଲାଗ୍ସି। ଭଜା ଭାଇ, ତମକେ ଯେ? ଭାଇ, ମିଠା ଭାଇ ଭଲ୍ ଲାଗେ। ଆଚ୍ଛା, ଆଉ ଆଜ୍ଞା ଆପଣ? ଭଲ୍ ଲାଗ୍ସି। ତମକେ ଭଲ୍ ଲାଗ୍ସି? ହଉ, ଠିକ୍ ଅଛେ, ବିନା କିଛି ଦେଖେଇ କରି ଡାଇରେକ୍ଟ ଯିମା ଗୁପଚୁପ୍ ଦୁକାନ କି। ଠିକ୍ ଅଛେ। ଦେଖିପାରୁଥିବେ, ଆମେ ସମସ୍ତେ ପହଞ୍ଚି ଗଲୁନ ଗୁପଚୁପ୍ ସେଣ୍ଟର କି, ଯେନ୍ଟା କି ପାନିପୁରୀ କହେସନ୍। ଆଉ ଆଜ୍ଞାକେ କହୁଛୁ ବନାବାର୍ ଲାଗି। ତ ଆଜ୍ଞା, ଇଟା ଗୁପଚୁପ୍ ପ୍ଲେଟ୍ କେତେ ଟଙ୍କା ଲେଖା ପଡ଼୍ସି? କେତେ ଟଙ୍କା ଲେଖା ପଡ଼୍ସି? 10 ଟଙ୍କା। କେତେଟା ଦେସନ୍? 10 ଟଙ୍କାର ପାଞ୍ଚଟା ଦେସନ୍। ଆମର୍ ଆଡ଼େ ସାତ ଆଠଟା ଦେସନ୍, କିନ୍ତୁ ଇଆଡ଼େ ପାଞ୍ଚଟା ଦେସନ୍। ଯେନ୍ ଆଡ଼େ ଯେନ୍ତା ସିଷ୍ଟମ୍ ଭାଇ। ଓ ନବୀନ, ତମେ କାଣା ମିର୍ଚା ମୁର୍ଚି ଖାଇବ କି? ମିର୍ଚା ଖାଇବାରେ। ଆଉ ବିନୋଦ ଆଜ୍ଞା? ମିର୍ଚା, ମିର୍ଚା। ଭାଇ, ସାଧା। ହଁ, ଭଜା ଭାଇ, ତମେ ଯେ? ଭାଇ, ମିଠା, ସାଧା। ସାଧା ପ୍ଲସ୍ ମିଠା, ତାକର ଦୁଇଟେ। ହଉ, ଠିକ୍ ଅଛେ, କଣ୍ଟିନ୍ୟୁ ବନେଇ ବୋଲୁ, ଆଉ ଖାଏମା। ଆସିଗଲା। ଠିକ୍ ଅଛେ, ଦେଖିପାରୁଥିବେ ଆଉ, ଏନ୍ତା କରି ଆମର୍ ମାନେ ଆଜିର ବ୍ଲଗ୍ଟା ଏନ୍ତା ଯିବାନ ବାଇ ଲାଗୁଛେ। ଆଜ୍ଞା, ଗୁଟେ ପ୍ଲେଟ୍ ମାନେ ଗୁପଚୁପ୍ ବନାଲେ କେତେ ଟାଇମ୍ ଲାଗ୍ସି ଲଗଭଗ? ଗୁଟେ ପ୍ଲେଟ୍? ହଁ। ଗୁଟେ ପ୍ଲେଟ୍ ବନାଲେ 10 ସେକେଣ୍ଡ। ଗୁଟେ ପ୍ଲେଟ୍ ବନାଲେ 10 ସେକେଣ୍ଡ ଲାଗ୍ସି। ବହୁତ ଫାଷ୍ଟ ବନଉଛନ୍ ଯାହା ଲାଗୁଛେ। ଆଉ ସିଆଡ଼େ ଜଣକରଟା ସରିଗଲାନ ବାଇ ଲାଗୁଛେ, ଭଜ ଭାଇଟା। ଫେର୍ ଥରେ ଖାଇବେ ବାଇ ଲାଗଲାନ। ଓ, ସନାତନ ପହଲା ବଲରେ ପହଲା ଛକ୍କା ମାରି ସାରିଲେନ। ତାରପେ ଅଛନ୍ ନବୀନ। ତାରପରେ ଅଛନ୍ ଆମର ବିନୋଦ ଆଜ୍ଞା। ଲାଷ୍ଟରେ ଅଛେ ମୁଇଁ। ଇହାଦେ ମୋର୍ ପାଲି ପଡ଼ଲା ତ। ଭଲ୍ ଲାଗୁଛେ, ଇ ଏରିଆଟା ବି ଭଲ୍ ଲାଗୁଛେ ଖାଇବାର୍ ଲାଗି। ବାକି ପାଞ୍ଚଟା ଦଉଛନ୍ ଯେ ଟିକେ ଦୁଃଖର କଥା ହେ। ଆମର ଆଡ଼େ ସାତଟା ମିଲୁଛେ କି ନି, ହେଥିର୍ ଲାଗି। ଏ ହୁଆ। ମୁଇଁ ଯଦି ଟିକେ ମୁଡ୍ ତଲ୍ କରିନେଲି ବେଲେ ଏଟା ନବୀନ ଖାଇ ନଉଛନ୍, ଦେଖୁଛ କେଁ? ଆମେ ଗୁପଚୁପ୍ ଅଲରେଡ଼ି ଖାଇ ସାରଲୁନ, ଆଉ ଯିବାର୍ ଲାଗି ବି ରେଡ଼ି ହେଇ ସାରଲୁନ। ତ ପେମେଣ୍ଟଟା ଭଜ ଭାଇ କଲେ। ଭଜ ଭାଇ, କାଣା କହବ କେଁ? କହ, ଯେହେତୁ ତୁମେ ପେମେଣ୍ଟ କରୁଛ, କିଛି କିଛି କହ। 1 ଇୟର ଭିତରେ ମିଶିଛି ତ, ସେ ଗୋଟେ ଖୁସି ଆଉ। ଓହୋ, ଗୁଟେ ଖୁସିରେ ତମେ ପେମେଣ୍ଟ କଲେ। ଇଏ ହଉଛି ଭାଇଚାରା, ପ୍ୟାର ଆଉ। ମାନେ ଗୁଟେ ବରଷ ପରେ ଆମେ ଦେଖା ହେଲୁ, ତାକର୍ ସାଙ୍ଗେ ସାଙ୍ଗସାଥି ହେଇପାରିଲୁ ଆଉ ସାଙ୍ଗେ ଗୁପଚୁପ୍ ଖାଇଲୁ, ସେଥିର୍ ଲାଗି ତାର୍ ମାନେ ସେ ନିଜେ ପେମେଣ୍ଟ କରିମି ବୋଇଲେ। ତ ବହୁତ ଭଲ୍ ଲାଗଲା ଭଜ ଭାଇ, thank you. It's okay. ହଁ, କୁହ। It's okay, welcome. Okay. ସବୁଆଡ଼େ ବୁଲି ସାରଲା ପରେ ଆମେ ଫାଇନାଲି ଘରକେ ଆସୁଛୁ। ଆଉ ଆସିଲେ ନ ଆମର ବାବୁ ନବୀନ ଖଡ଼ିଆ। ଆଉ ବିନୋଦ ମାନେ କେନ୍ ଗଲେ? ଇହାଦେ ବିନୋଦ ବି ଆସିଲେ ଭାଇ ଯାଉଛି। ବିନୋଦ ଇଟା ସନାତନ ଆସିଲେ, ଆଉ ବିନୋଦ ଆଜ୍ଞା ଆସିଲେ। ଇଟା ଆଜ୍ଞା। ବିନୋଦ ଆସିଲେ। ଆଚ୍ଛା, ରହ ତ, ସମସ୍ତେ ଏତ୍କି ବେଲେ ଯାକ ମାନେ ଇଏ କନା, କିହେ ହାଇ ବୋଲି କହିଲେ, ଏଟା କାଣା ତାର ମାନେ? ତ ଭିଡିଓ ଏଣ୍ଡ କରବାର ଆଗରୁ ସମସ୍ତଙ୍କୁ ମୋର ଗୁଟେ ରିକ୍ୱେଷ୍ଟ କି ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଯେନ୍ଟାକି ଆମେ ଯେତେବେଲେ ବି ନୂଆ ଭିଡିଓ ଛାଡ଼ୁ, ଆପଣମାନେ ପହଲା ଦେଖିପାରିବେ। ଧନ୍ୟବାଦ।